ଦେଖ, ଦେଖ, ବରପିଲା କେନ୍ତା ଫିକୁଛେ। ଖଲି ଦନା ଫିକୁଛେ। ଠିକ୍ ଠାକ୍ ସେ ପୁରା ବିହା ସରିଗଲା ମୋରଟା। ଆରୁ ମୋର୍ ଯେତେ ସାଙ୍ଗମାନେ ଥିଲେ, ଯେତେ ଆମର୍ ଲୋକ୍ ଲାଗିଥିଲେ, ସବୁ ଠିକ୍ ସେ କାମ କଲେ। ଆଗ ସବୁ ନଉଛୁଁ। ସ୍ପେଶାଲ thanks ମୋର୍ ରାଜା ଭାଇ ଏ, ସବୁ କାମ କରିଛେ, ବହୁତ ବହୁତ ଧନ୍ୟବାଦ ତାହାକେ। ଆରୁ ଇହାଦେ ଗୁଟେ ଏନ୍ତା ଗୁଟେ କାମଟେ ଦେମି ଯେ ନେକେ, ଲାଷ୍ଟ ଦେଖମା ନା ହୋ ରାଜା। ଦେଖମା। ଖଲି ପକା, ଖଲି ପକା ପହଲା ତୁଇ। ଆର୍ ଆଦେ ଅଂଶୁର ବାପା। ଦାଦା। ହାଏ ଦୋସ୍ତ, ଦେଖୁଛ ତ ଭାଇ। ଭାଇର ବିହାକେ ଯଦି ନାଇଁ କଲେ କାମ କେନ୍ତା ହେବା କହ? ହେଁ? ଇଏ ସବ୍ ପଲେଇଲେ କେଁ ବୋ? ସବ୍ ପଲାଲେ କେଁ ହେବା ବୋ? ମୁଇଁ ତ ଅଛେଁ। ସବୁ କର୍ମା। ଆଜି ଆଡ଼େ ଆଉ ଗୁଟେ ମୋର୍ ଭାଇ ଅଛେ। ଭାଇ। ହାଏ, ହ୍ୟାଲୋ। ବଢ଼ିଆ ମାସ୍କ ପିନ୍ଧିଛେ। ଆଉ ମୁଇଁ ବି ଏନ୍ତା ମଲମଲ ମଲମଲ ହେଲେ ତ ନାଇଁ ହୁଏ, ମତେ ବି ହିଁ କରବାର୍ କେ ପଡ଼ବା। ଆଉ ଏ ରାଜା ରେ, ଆ ତ ଭାଇ, ଆ ଟିକେ ଆ। ଆ ଦେ, ପରେଶ ମୋର୍ ପୋଷ୍ଟର କେ ଅଲଗଉଛେ। ଦେଖ, ମୋର୍ ଫଟୋ ଅଛେ, ଦେଖ। ମୋର୍ କାଣା କି ବ୍ଲେଜର ସାଙ୍ଗେ। ଦେଖ, ଦେଖ, ମୁଇଁ କେତେଟା ଫିକୁଛେ। ଆରୁ ଆଦେ ଆମର୍ ଦେବୀ ଜ୍ୟୋତ୍ସ୍ନା ହସୁଛନ୍ ପୁରା। ଏ କିଏ କେତେଟା ଫିକଲ ରେ ଖଲି? ହେଁ? ଯେ ନା। ପୁରା ବାଘ ହେଇଯାଉଛି। ଏ ମା ହାବ। ଅଂଶୁର ବାପା ବେଶୀ। ପାଏନ୍ ଦେ ଦେ ଆର୍ ତୁନ୍ ଦେ ଦେ, ମୋର୍ ଅଣ୍ଟା ଯେନ୍ତା ଲାଗୁଛେ। ଏ ରାଜା ରେ, କମ ସେ କମ ଇଟା ମତେ ହେଲେ ଫିକବାର ସୁଯୋଗ ଟେ ଦିଅ ରେ। ହଁ, ତୋର ପଇସା ପଡ଼ବା ଦେ, 500 ପଡ଼ବା ଦେ। ଲାଇ। ଏ ବୋ, କିଏ ଯେ ଲାଷ୍ଟ ଖଟା ଛାଡ଼ି ନି ଯିବ? ହେଁ? ପିନ୍ଧି ନି? ପିନ୍ଧିଅ, ପିନ୍ଧିଅ। ଅଗଲି ରେ ବାବୁ ଖଟା ନେଇକି ଯାଉଁ। ଦେଖ, ଦେଖ, ବରପିଲା କେନ୍ତା ଫିକୁଛେ। ଖଲି ଦନା ଫିକୁଛେ। ଓ ଭଞ୍ଜା, ୟାର ଟିକେ ଦେଖ। ବଢ଼ିଆ ବେଟୁଛ ଭଞ୍ଜା। ଇଆଡ଼େ, ଇଆଡ଼େ, ଇଆଡ଼େ। ହଁ, ହଁ, ଏନା କରିଦଉଛୁ। ଫିକ, ଫିକ। ଇଟା ଭାଇମାନେ। ଇଟା ରାପର ନା ରାପଲା କାଣା ଭିଡିଓ ସୁଟିଂ। ଇଟା ମୋର୍ ବିହା ପାର୍ଟିର ଭୁଜି ରିସେପସନ୍ ଥିଲା, ଆଉ ହେ ଟାଇମ୍ରେ ମୁଇଁ ଏତେ ପୁରା ବିଜି ଥିଲି ଯେ ନାଇଁ କହନ। କାଁ ହେଲେ ବେଲେ ଲୋକ୍ ବହୁତ୍ ବିହାଘର୍ ବି ଆସିଥିଲେ, ଆଉ ଷ୍ଟେଜ୍ରେ ମୁଇଁ ତଲ୍କେ ହିଁ ନାଇଁ ଉତରି ପାରୁଥାଇ। ଲୋକ୍ ଖାନା ପିନା କରିକରି ସବ୍ ଗଲେ, ଗଲା ପରେ ସବୁ ଯେନ୍ ଯେନ୍ କାମ୍ ମାନେ ଥିଲା ସବୁ ମୁଇଁ ଇହାଦେ ନିପଟେଇ ଦଉଛେଁ। ମଙ୍ଗଲୁ ଦା ସାଙ୍ଗେ ରାଜା ଭାଇ ଅଛେ, ଇଆଡ଼େ ଜଗନ ଭଞ୍ଜା, ସୁମନ, ତାପରେ ଆମର୍ ଚନ୍ଦନ, ଏନ୍ତିକରି ଅଛୁଁ, ରାହୁଲ ଆରୁ ପରେଶ ବି ଅଛେ। ଆଉ ଏତେ ବିଜି ରହିଗଲି, ଭିଡିଓ ବି ସୁଟ୍ କରି ନାଇଁ ପାରଲି, ସେଥିର୍ଲାଗି ବୋଲିକରି ଯେନ୍ ଭିଡିଓ ସୁଟ୍ କରବାର୍ ଲାଗି ଯେନ୍ କ୍ୟାମେରା ବାଲାକେ ଅନା ହେଇଥିଲା, ସେ ହିଁ ଭିଡିଓ ଦେବା, ପଛେ ଦେଖମା। ଯଦି ସମୟ ମିଲବା ବେଲେ ମୁଇଁ ସେ ଭିଡିଓ ଫଟୋ ସବୁ ଦେଖାମି ଫେର୍ ପରେ ପରେ। ଆଉ କେନ୍ କେ?